ହ୍ୟାଲୋ ଫ୍ରେଣ୍ଡସ୍, ମୁଁ ଚିତ୍ତରଞ୍ଜନ ଆପଣମାନଙ୍କୁ ସ୍ୱାଗତ କରୁଛି ଏଇ ନୂଆ ଭିଡ଼ିଓରେ। ଆସନ୍ତାକାଲି ହେବା ସରସ୍ୱତୀ ପୂଜା, ମା ବିଦ୍ୟାଦାତ୍ରୀ ସରସ୍ୱତୀ ପୂଜା। ତ ସେଥିଲାଗି ଆମେ ଯଦି ପୂଜା କର୍ମା, ପୂଜା କରବାର ଆଗରୁ ଯଦି ସାଜସଜା ନାଇଁ କଲେ ହେଟା ବି ଭଲ୍ ନାଇଁ ଲାଗେ। ତ ଫ୍ରେଣ୍ଡସ୍, ଇନେ ପହଞ୍ଚି ଗଲି ଆଜି ସ୍କୁଲରେ। ସ୍କୁଲରେ ପହଞ୍ଚିଲା ଉତାରୁ ଦେଖୁନ୍, ଛୁଆମାନଙ୍କର ସାଙ୍ଗରେ ମୁଇଁ ମିଶିକି ସେ ମୋର୍ ଛୁଆ ବେଲର କଥା ମନେ ପଡ଼ିଗଲା, ଶାଲ୍ ନର୍ଜା ତୁପୁଛେଁ। ଇନେ ତାର୍ ପରେ ଦେଖିପାରୁଥିବେ, ଦୁକାନ ବଜାରରେ ରେଡିମେଡ୍ ପତାକା ମିଲୁଥିବା ହେଲେ ବି ଆମେ ନିଜେ ପତାକା, ରଙ୍ଗୀନ ପତାକା କାଟିକି ଲଗଉଛୁଁ। ଇଟା ତାର୍ ଅଲଗା ମଜା। ଖାଲି ପତାକା ଲଗେଇଲେ ନାଇଁ ହୁଏ, ଇନେ ଫେର୍ ଯେନ୍ ଜାଗାରେ ଆମର୍ ପୂଜା ହେବା, ସେ ଘରଟା ଫେର୍ ସାଜସଜା କରବାକେ ପଡ଼ବା ନା, ଆମେ ସେ ଘରକେ ଫେର୍ ସାଜସଜା କରୁଛୁଁ। ଇନେ ବି ହେନ୍ତା ସେ ଦୁକାନ ବଜାରରେ ମିଲୁଥିବା ରେଡିମେଡ୍ ଝାଲେର୍ ଫାଲେର୍ ଆନିକି ଲଗା ଯାଉଛେ। ମୁଇଁ ଛୁଆମାନେ ମିଶିକି ସବ୍ ଆମେ ଲଗଉଛୁଁ। ଦେଖୁନ୍, ନୂଆ ଝାଲେର୍ଟେ ଫେର୍ ଅନା ହେଲା ଆମର୍। ନୂଆ ଝାଲେର୍ଟାର୍ ଫେର୍ କେନ୍ତା କର୍ମା, କାଣା କର୍ମା, ଖୁଲା ନାଇଁ ହେଇପାରବାର୍। ମତେ ଦେଇଦେଲେ, ମୁଇଁ ଖୁଲ୍ଲି ବୋଲି ଯେ ମୁଇଁ ବି ଅରୁଆ ସୂତା ଭିତରେ ପଶିଗଲି, ମୁଇଁ ବି ନାଇଁ ଖୁଲି ପାରଲି, ଅଧା ଖୁଲିଦେଲି। ମୁଇଁ ଫେର୍ ଦେଇଦେଲି ଏମାନଙ୍କୁ, ଆମେ ପଲେଇଲି। ସେ ଝାଲେର୍ ବୁଝାକେ ଫେର୍ ଆମେ ଖୁଲ୍ଲା ପରେ, ଛୁଆ ପିଲା ସବ୍ ଖୁଲ୍ଲା ପରେ ନାଇଁ ପାରଲା ଉତାରୁ ଫେର୍ ଆମର୍ ମ୍ୟାଡ଼ାମ୍ ଆସ୍ଲେ, ସେ ବି ଖୁଲବାର୍ ଲାଗି ଚେଷ୍ଟା କରୁଛନ୍। ତ ଆଖିର୍ ସେମାନେ ଖୁଲି ଦେଇ ବି ଦେଲେ, ଆର୍ ମତେ ବି ଦେଲେ, ମୁଇଁ ବାନ୍ଧାବନ୍ଧି କରିକି ସଜାସଜି କଲୁ। ଏଇଟା ଆମର୍ ସଜାସଜି ଚାଲିଛେ। ଆମେ ଭିତରେ ସଜାଇଲା ବେଲେ ବାକି ପିଲାମାନେ ବି ବାହାରେ ସଜାସଜି କରୁଛନ୍। ତ ଇନେ ମୁଇଁ ଫେର୍ ଆସ୍ଲି, ସେ ରଙ୍ଗୀନ ପତାକା ରେଖାଏ ଲଗେଇ ଲୁଗା ପକେଇଲି ମୁଇଁ। ଦେଖୁନ୍ କେତେ ସୁନ୍ଦର ବଢ଼ିଆ ଲାଗୁଛେ, ସେ ପୁରୁଣା ଦିନ ଛୁଆ ଦିନର କଥା ମନେ ପକେଇଦେଲା ବେଳକୁ। ଆପଣମାନେ ବି ନିହାତି କରିଥିବେ। ତାର୍ ପରେ ଆସିକି ଇନେ ଆମେ ଯେନ୍ ଜାଗାରେ ମା ବସବେ, ସେ ମାଙ୍କର ଆସ୍ଥାନକେ ଆମେ ରଙ୍ଗୀନ ପେପର ଯାକେ ସଜେଇଲୁ। ମତେ ପିଲାମାନେ ଦେଉଛନ୍, ଅଠା ଉଠି ଲଗଉଛନ୍, ମୁଇଁ ବି ଲଗଉଛେଁ। ଇନେ ଆମର୍ ମ୍ୟାଡ଼ାମ୍ ବି ଆସିକି ଆମକୁ ହେଲ୍ପ କଲେ, ଲଗବାରେ ସାହାଯ୍ୟ କଲେ। ଦେଖୁନ୍, ମା ଯେନେ ବସବେ, ସେ ଚେୟାରକେ କେନ୍ତା ସଜା ଯାଉଛେ, ସେ ଆସ୍ଥାନକେ ସଜା ଯାଉଛେ। ତାର୍ ପଛାଡ଼ଟା ବି ଆମେ ଫୁଲ୍ ଝାଲିର୍ ଫାଲିର୍ ଦେଇକି ପୁରା ରଙ୍ଗୀନ କରିକି ଚକଚକେଇକି ସଜାସଜି କରୁଛୁଁ। ଇତାର୍ ପରେ ପରେ ଆମର୍ ଯେତ୍କି ମେମ୍ବର ମାନେ ଆସବେ, ସେମାନଙ୍କର୍ ଲାଗି ଗୁଟେ ଇନଭିଟେସନ୍ କାର୍ଡ଼ ବି କରାହେଇଛେ, ଯେନ୍ଟା କି ମୁଇଁ ଇନଭିଟେସନ୍ କାର୍ଡ଼ରେ ନାଁ ଲେଖୁଛେଁ, ଆର୍ ବାକି କାମ୍ ମ୍ୟାଡ଼ାମ୍ ସେ ଛୁଆମାନକୁ ଧରିକି ସେଫାଲେ କରୁଛନ୍। ଇନେ ବି ମ୍ୟାଡ଼ାମ୍ ବି ନାଇଁ ସମ୍ଭାଲି ପାରଲେ ମୋର୍ କାମ୍ ଦେଖିକି, ସେ ବି ନିଜେ ତାଙ୍କର୍ ଛୁଆ ଦିନର୍ କଥାକେ ହେତୁ କରିଦେଲେ, ଆର୍ ଆସିକି ବାକି ଯେତ୍କି ଘର୍ ମାନେ ସବୁ ଝାଲେର୍ ଫାଲେର୍ ଲଗେଇଲେ। ତ ଫ୍ରେଣ୍ଡସ୍, ଇଟା ସରିଗଲା ଆମର୍ ପୂଜାର ପୂର୍ବ ଦିନର୍ କାମ୍। ତ ପୂଜା ଦିନ ସକାଲୁ ସକାଲୁ ସବୁ ଆମର୍ ଗାଁର୍ ମେମ୍ବର ମାନେ ଆସିକିରି ଆମର୍ ଭୋଜି ଭାତରେ ସମସ୍ତେ ସାହାଯ୍ୟ ସହଯୋଗ କରୁଛନ୍। ଏନେ ଦେଖୁନ୍, ଆମର୍ ଆଜ୍ଞା ଜଣେ କ୍ଷୀରି ଘାଣ୍ଟୁଛନ୍, ତାର୍ ପରେ ପରେ କ୍ଷୀରି ଘଣ୍ଟା ସରିକି ପନିପରିବା କଟା ଚାଲିଛେ। ଏଥିର୍ ଭିତରେ ପୂଜା କରବାର୍ ଲାଗି ଆମର୍ ନନା ପହଞ୍ଚି ଆଇଲେ। ତ ଚାଲୁନ୍ ଆମେ ସେ ପୂଜା ଘରକେ ଯିମା। ପୂଜା ସରିଲା, ପୁଷ୍ପାଞ୍ଜଳି ସରିଲା, ତାର୍ ପରେ ପରେ ଇନେ ଆମର୍ ନୂଆ ଛୁଆମାନଙ୍କର ଖଡ଼ି ଛୁଆଁ ହେଲା। ଇନେ ଦେଖୁନ୍, ଛୁଆମାନଙ୍କର ଦିଆଯାଇଥିବା କେତେ ସୁନ୍ଦର ଭାବରେ ସେନେ ଫିତା ଫୁତି ବନ୍ଧା ହଉଛେ। ପୂଜା ସରିଲା, ଫିତା ବନ୍ଧି ସାରିଲା ପରେ ଏନେ ଆମର୍ ଖାଇବା ଟାଇମ୍ ହେଇଯାଇଥିଲା। ଆମେ ଛୁଆମାନଙ୍କୁ ପହିଲା ଖାଇବାକୁ ଦେଇଦେଲୁ। ଆମର୍ ଖାନାରେ ହେଇଥିଲା କ୍ଷୀରି, ତରକାରୀ, ଡାଲି ଆର୍ ଅରୁଆ ଭାତ, ସାଙ୍ଗେ ପାତଲ ଘଣ୍ଟା ଖଟା। ସ୍କୁଲରେ ପୂଜା ହେବା ଫେର୍ ଭୁଜି ନାଇଁ ହେଲେ ଭଲ୍ ନାଇଁ ଲାଗେ। ତ ଛୁଆମାନେ ମାଗି ମାଗି ଦୁହର ଦୁହର ତିନି ଥର ଚାରି ଥର ଲେଖା ଖାଇ ବସୁଛନ୍। ଛୁଆମାନେ ଖାଇସାରିଲା ପରେ ଆମର୍ ଗାଁର PTA member, SMC member ଆର୍ ଗାର୍ଡିଆନ ମାନଙ୍କୁ, ଯେନ୍ ଯେନ୍ ମାନଙ୍କୁ ଇନଭାଇଟ୍ କରାହେଇଥିଲା, ସଭେ ଆସି ଭୁଜି ଭୁଜା ଖିଆଖୁଇ ଚାଲିଛେ। ଇଟା ହେଲା ପୂଜାର ପରର ଦିନର ଚିତ୍ର, ଯେନ୍ଟା କି ଆମେ ମା'ଙ୍କୁ ବିସର୍ଜନ କର୍ମୁ। ମୁଇଁ ତିନି ଚାରିଟା ଛୁଆକୁ ଧରିକି ବିସର୍ଜନ କରବାର୍ ଲାଗି ବନ୍ଧକେ ପଲେଇଲି। ଭିଡ଼ିଓଟା ଆରମ୍ଭରୁ ଶେଷ ପର୍ଯ୍ୟନ୍ତ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଭିଡ଼ିଓଟାକେ ଲାଇକ୍ ଟିକେ, ସେୟାର ଟିକେ, କମେଣ୍ଟ ଟିକେ କରବେ ଆର୍ ନିହାତି ସବସ୍କ୍ରାଇବ୍ କରବାର୍ ଲାଗି ଭୁଲବେ ନାହିଁ। Thank you.